ଏ ଯେନ୍ କରପ୍ଟେଡ ଅଫିସର, ଯେ ଖଣି ଅଧିକାରୀ, ଯେ ନିଜକେ ଖଣି ଅଧିକାରୀ କହୁଥିଲା, କିନ୍ତୁ ଖଣି ଚୋର ଏନ୍ତା ଲାଗୁଛେ, ସେ ବିଲେଇ ଗୁରସକେ ଜୁଗବା କାଣା ଆଜ୍ଞା? ସେ ତ ନିଜେ ଏତ୍କି ଭୁକା ଅଛି ଯେ ସେ ଗୁରସକେ ପିଇ ଦେବାର ଲାଗି ଚାହୁଁଛି। ଆଉ ଏନ୍ତା ମାତ୍ରାରେ ପିଉଛନ୍ ଯେ ବାନ୍ତି କରବାର ଲାଗି ବି ପଡୁଛି। ଇ ବିଲେଇ ମାନେ ବି ଏତେ ଖରାପ, ତାଙ୍କର ବୁଦ୍ଧି ବି ଏତ୍କି ନାଇଁ ନ ଯେ ଇ ବିଲେଇ ମାନେ ଗୁରସ ପିଇ ଦଉଛନ୍, କିନ୍ତୁ ସେଟାକେ ଫେର୍ ବାନ୍ତି କରବାର ଲାଗି ପଡୁଛି। କେତେ ଜାଗାରେ କରପ୍ସନକେ ଆପଣ ମାନେ ଏଟା କରବେ? ହେ ଯେନ୍ କୋଟି ଟଙ୍କା ଅଛି ଆଜ୍ଞା, ଦୁଇ ବେଣ୍ଡେଲ ଫିକି ଦେଲେ ଆମର ଏନ୍ତା ଲୋକମାନଙ୍କର ଗଲା କାଟି କରି ପଲେଇ ଯିବେ, ଲୋକମାନେ ଏନ୍ତା ଅଛନ୍। ଜୁହାର। କରପ୍ସନକେ ମିଟାବାର କଥା କହେସୁଁ, କିନ୍ତୁ କରପ୍ସନଟା ଏତେ ମାତ୍ରାରେ ହଉଛେ ଯେ ମିଟବାଟା ବହୁତ ମୁସ୍କିଲ ଆଏ। ଆପଣ ମାନେ ଇହାଦେ ଦେଖୁଥିବେ, ଗୋଟେ ଖବରଟେ ଆସୁଥିବା କଟକର ଯେ ଜଣେ ଖଣି ଅଧିକାରୀ ଥିଲେ, ସେହି ଅଧିକାରୀଙ୍କର ଘରୁ 4 କୋଟିରୁ ଉର୍ଦ୍ଧ୍ୱ ଟଙ୍କା ବାହାରିଛି। ଖାଲି କ୍ୟାସରେ 4 କୋଟି ଟଙ୍କା। ତାଙ୍କର ଯଦି ଧନ ସମ୍ପତ୍ତି ଦେଖାଯିବା ବଏଲେ ଅଜସ୍ର ରହିଛି। ସେହିମାନଙ୍କର ଇନ ଘର, ସେନ ଘର, ଏନ୍ତା ହେଇକରି ଅନେକ ଟଙ୍କା ତାକରନୁ ଇହାଦେ ଭିଜିଲାନ୍ସ ହାତେ ପଡ଼ି ସାରିଛି। ଆପଣ ମାନେ ନିଜେ ଭାବିକରି ଦେଖୁନ୍, ଆମେ ଯେନ୍ ଗୋଟେ ବାହାରେ କଥା ହେସୁ କି କରପ୍ସନକେ ମିଟାବାର କଥା, କିନ୍ତୁ କରପ୍ସନ ମିଟବା କେତେବେଲେ ଆଜ୍ଞା? ଇ କରପ୍ଟେଡ ଅଧିକାରୀ ମାନେ ଯଦି ଇ ଜାଗାରେ ରହିବେ, କେବେ ବି କରପ୍ସନ ମାନେ ମିଟି ହିଁ ନାଇଁ ପାରେ। ଯେତେ ପ୍ରୟାସ କରୁନ୍, ମୁଇଁ ଯେନ୍ ଜାଗାରେ ଆଖିରେ ଦେଖଲି, ସେଇ ଜାଗାର କରପ୍ସନକେ ମୁଇଁ ନିଜେ ଅଟକାବାର ଲାଗି ଚାହିଁଲି, କିନ୍ତୁ ମୋର ଏନ୍ତା ପିଲାମାନେ କେତେ ବାହାରିବେ? କରପ୍ସନରେ ପୁରା ଦୁନିଆଟା ଘେରି କରି ରହିଯାଇଛି। କରପ୍ସନଟା ସମସ୍ତେ କରୁଛନ୍, ଆଉ ସେଇ କରପ୍ସନଟା ଆସବାର ମୂଳ କାରଣଟା ହଉଛି, ଯଦି ଦେଖବେ ବଏଲେ ଇନର ଯେନ୍ ସିଷ୍ଟମ ରହିଛି, ସେହି ସିଷ୍ଟମର ଲାଗି ବୋଲିକରି ସମସ୍ତଙ୍କୁ କରପ୍ଟେଡ ହେବାର ଲାଗି ପଡୁଛି, ବାଧ୍ୟ ହେବାର ଲାଗି ପଡୁଛି। ଗୋଟେ ପିଅନରୁ ନେଇକରି ବଡ଼ ଅଧିକାରୀ ତକ୍ ସେଇ ବି କରପ୍ସନ କରୁଛେ। ଗୋଟେ ଛୋଟ କୁଜି ନେତାରୁ ନେଇକରି ପ୍ରଧାନମନ୍ତ୍ରୀ ତକ୍ ସମସ୍ତେ କରପ୍ସନ କରୁଛନ୍। ଆଉ ଇ କରପ୍ସନକେ ଅଟକାବାଟା ବହୁତ ହି ମୁସ୍କିଲ ହେ। ନା ତ ଆପଣଙ୍କର ହାତେ ରହିଛେ, ନା ତ ମୋର ହାତେ ରହିଛେ। ଆମେ ଚାହିଁଲେ ବି ଇ କରପ୍ସନକେ ଏତେ ଜଲଦି ମିଟେଇ ନାଇଁ ପାରୁ। କିନ୍ତୁ ଇ ଯେନ୍ ଅଧିକାରୀ ଆଜ୍ଞା ମାନେ ଅଛନ୍, ଇ ଆଜ୍ଞା ମାନେ ପୁରା ପାଠ ଶାଠ ପଢି କରି ଚାକିରି ପାଇଥିଲେ କି ତାଙ୍କର ଡିଗ୍ରୀ ମାନେ ବି ଫେକ୍ ଥିଲା? ଇହାଦେ ତ ନ୍ୟୁଜ ମାଧ୍ୟମରେ ଇଟା ବି ଦେଖବାର୍ କେ ମିଲୁଛେ, ଯେନ୍ ତାଙ୍କର ନେମ୍ ପ୍ଲେଟ୍ ରହିଛେ, ସେହି ଜାଗାରେ ସେ ବସେଇଛନ୍ କେନ ମାନେ କାଣା କାଣା ଡିଗ୍ରୀ ମାନେ କରିଛନ୍ ଯେ, ଆଉ ସେହି ଡିଗ୍ରୀର ବି କଥା ଇହାଦେ ଉଠୁଛେ କି କାଣା ସତେ ଇ ଡିଗ୍ରୀ ମାନେ କରିଛନ୍ କି ପଇସା ଆସଲା ବଲରେ ସେ ଫେକ୍ ଡିଗ୍ରୀ ମାନେ କିଣି କରି ଆନିଛନ୍। ଇ ଯେନ୍ କରପ୍ଟେଡ ଅଧିକାରୀ ମାନେ ରହିଛନ୍, ଯେନ୍ ମାନେ ପାଠ ଶାଠ ପଢି କରି ଗୋଟେ ଚୋର ହେ, ଭାବୁନ୍ ଆପଣ ମାନେ, ଖଣି ଜୁଗବାର ଲାଗି ଯାହାକୁ ଦିଆଗଲା, ଖଣିରୁ ଯାହା ବି ଆସବା ସେମାନଙ୍କୁ ସାଲାରୀ ପହଲା କରାଗଲା କି ଖଣିରୁ ଯାହା ବି ଆମର ଟ୍ୟାକ୍ସ ଆସବାର କଥା, ସେହି ଟ୍ୟାକ୍ସକେ ତୁମେ ମ୍ୟାନେଜ କର, ସେହିମାନଙ୍କୁ ଜୁଗବାର ଲାଗି ଦିଆଗଲା। ମାନେ କାଣା? ଗୁରସକେ ଜୁଗବାର ଲାଗି ଦିଆଯାଉଛେ ଗୋଟେ ବିଲେଇକେ। ବିଲେଇ ଗୁରସକେ ଜୁଗବା କାଣା ଆଜ୍ଞା? ସେ ତ ନିଜେ ଏତ୍କି ଭୁକା ଅଛି ଯେ ସେ ଗୁରସକେ ପିଇ ଦେବାର ଲାଗି ଚାହୁଁଛି। ଆଉ ଏନ୍ତା ମାତ୍ରାରେ ପିଉଛନ୍ ଯେ ବାନ୍ତି କରବାର ଲାଗି ବି ପଡୁଛି। ଇ ବିଲେଇ ମାନେ ବି ଏତେ ଖରାପ, ତାଙ୍କର ବୁଦ୍ଧି ବି ଏତ୍କି ନାଇଁ ନ ଯେ ଇ ବିଲେଇ ମାନେ ଗୁରସ ପିଇ ଦଉଛନ୍, କିନ୍ତୁ ସେଟାକେ ଫେର୍ ବାନ୍ତି କରବାର ଲାଗି ପଡୁଛି, ଫେର୍ ଓକଲାବାର ଲାଗି ପଡୁଛି। ଯାହା ପିଇଲେ ପିଇଲେ, ଯାହା ନିଜର ପରିବାର ଲାଗି ରଖଲେ ରଖଲେ, ଆଉ ଇହାଦେ ଫେର୍ ବାନ୍ତି କରବାର ଲାଗି ପଡୁଛି। ଇଟା ହଉଛନ୍ ସେହି କରପ୍ସନରେ ଜଡ଼ିତ ରହିଥିବା କରପ୍ଟେଡ ଅଧିକାରୀ ମାନେ, ଯେନ୍ ମାନଙ୍କର ଲାଗି ବୋଲିକରି ଆଜି ଭାରତ ବର୍ଷ ପୁରା ବହୁତ ତଲକେ ବାହାରି ଯାଉଛି, ବହୁତ ତଲକେ, ବହୁତ ତଲକେ ପଲେଇ ଗଲାନ। ଇହାଦେ ଯଦି ଦେଖବେ, ଆମର ଆମେରିକାର ଯେନ୍ତା କି USD ରହୁଛି, ପଇସାଟା ପଲେଇ ଗଲାନ 99। ଆପଣ ନିଜେ ବିଚାର କରି କରି ଦେଖୁନ୍, ହଁ, 91ରୁ 92 ଟଙ୍କା ଇହାଦେ ହେଇ ସାରଲାନ, କେନ୍ ଦିନେ ପୁରା 100, ତିନଟା ଡିଜିଟରେ ଆସବା। 1 ଟଙ୍କାର ଆମେରିକାର ମୂଲ୍ୟ ଭାରତରେ 100 ଟଙ୍କା ହେଇଯିବା। ବେଶୀ ଦିନ ନାଇଁ ଲାଗେ, ବହୁତ ଜଲଦି ହେଇଯିବା। ଆଉ ଏଥିର୍ ଲାଗି ବୋଲେ ଦାୟୀ କିଏ? ଇ ଏନ୍ତା କରପ୍ସନ ମାନେ। ଆଉ ଏନ୍ତା କରପ୍ସନ ମାନେ ଛୋଟରୁ ନେଇକରି ବଡ଼ ଅଧିକାରୀ ତକ୍ ଜୁଡ଼ିତ ରହିଛନ୍। ଇହାଦେର କଥା ନାଇଁ ସେ, ଏଟା ମୂଲ ହେଇକରି ବହୁତ ଦିନ ହେଇସାରିଛେ। କିନ୍ତୁ ଆମେ ଆଉ ଆପଣ ଚାହେମା ବୋଲେ କିଛି ନାଇଁ କରିପାରୁ। ଯଦି ଏଟାକେ ବନ୍ଦ କରବାର ଅଛେ ବୋଲେ, ଯେହେତୁ ଆପଣ ମାନେ ବୁଝି କରି ରଖୁନ୍ ଯେ ଏଟା ହଉଛି ଗଣତନ୍ତ୍ର ଏ, ଲୋକଙ୍କ ଦ୍ୱାରା ଶାସିତ ହେବାର ଜାଗା ଏ। ଭାରତରେ ଗଣତନ୍ତ୍ର ଚଲସି, ଲୋକତନ୍ତ୍ର ଚଲସି, କିନ୍ତୁ ସେହି ଜାଗାରେ ଲୋକମାନେ ହିଁ ଶୋଇ ଯାଇଛନ୍। ଲୋକମାନେ ଇଟା ବୁଝି ନାଇଁ ପାରବା ଯେ ଯେନ୍ ଆମେ ପଇସା ଦଉଛୁ, ଯେନ୍ ଗଭର୍ଣ୍ଣମେଣ୍ଟକେ ପଇସା ଆସୁଛି, ସେହି ପଇସାଟା ଆମର ଏ। କିନ୍ତୁ ସେହି ବ୍ୟକ୍ତିମାନେ ଯେହେତୁ ଶୁଇକରି ରହିଛନ୍, ଏନ୍ତା କରପ୍ଟେଡ ଅଧିକାରୀମାନେ, ଏନ୍ତା କରପ୍ସନ କରୁଥିବାର ବ୍ୟକ୍ତିମାନେ ପୁରା ଭରପୁର ଫାଇଦା ଉଠୁଛନ୍। ଆଉ ନିଜର ପରିବାର ଲାଗି, ନିଜର ଘରର ଲାଗି ଯାହା ପାରି ତାହା ପୁଳା ପୁଳା ଟଙ୍କା ରଖୁଛନ୍। ଇଟା ହଉଛି ଇନର ରିଆଲିଟି ଏ। କେତେ ଜାଗାରେ କରପ୍ସନକେ ଆପଣମାନେ ଇଟା କରବେ? ହେ ଯେନ୍ କୋଟି ଟଙ୍କା ଅଛେ ଆଜ୍ଞା, ଦୁଇ ବେଣ୍ଡେଲ ଫିକି ଦେଲେ ଆମର ଏନ୍ତା ଲୋକମାନଙ୍କର ଗଲା କାଟି କରି ପଲେଇ ଯିବେ। ଲୋକମାନେ ଏନ୍ତା ଅଛନ୍। ବୁଝି ପାରୁଛନ୍ କାଣା ଚଲିଛେ ଦୁନିଆରେ ଯେ? ବହୁତ ଭାବି ଚିନ୍ତି କରି ସବୁ ଜିନିଷ କରବାର୍ ଲାଗି ପଡୁଛେ। ଆଉ ଘରେ ଥାଇ କରି ଲୋକମାନେ କହିଦେସନ୍ କି ତୁମେ ମାନେ ବଦଲି ଗଲ ନା। ଭାଇରେ, କେହି ନାଇଁ ବଦଲିବା, ବୁଝବାର ବହୁତ ଜରୁରୀ ଅଛି। ଜଣେ ବ୍ୟକ୍ତି ଆଗକେ ଆସୁଛେ, କିନ୍ତୁ ତାର ଆବାଜ କାଁ ହେଲା ଯେ ଫେର ଦବି ଯାଉଛି? ବୁଝବାର ବହୁତ ଜରୁରୀ ଅଛି, ଏନ୍ତା କରପ୍ଟେଡ ଲୋକମାନଙ୍କର ଲାଗି ବୋଲିକରି ଇହାଦେ ବହୁତ ଜାଗାରେ ସାଇଲେଣ୍ଟ ରହବାର ଲାଗି ପଡସି। ଆଉ ଇମାନେ ଏତ୍କି ଟଙ୍କା ରଖି ସାରିଛନ୍, ସେହି ଟଙ୍କାରେ ହୁଏତ ପୁରା ଡାଇରେକ୍ଟଲି ଘିନି ନାଇଁ ପାରନ୍, କିନ୍ତୁ ଏନ୍ତା ଭତରେ ତମକୁ ଫସେଇ କରି ରଖିଦେବେ, ତାର ମିସୟୁଜ କରି କରି ତମେ ଉଁ କି ଚୁଁ ବି ନାଇଁ କରିପାର। ଇ ସବୁ ଜିନିଷକେ ବୁଝବାର ଅଛି, ଇ ଲୋକମାନଙ୍କୁ ବୁଝବାର ଅଛି। ଲୋକମାନେ ଯଦି ବୁଝି ନାଇଁ ପାରବେ, କିଛି ହେଇ ନାଇଁ ପାରେ। କରପ୍ସନଟା ଆପଣଙ୍କର ଆଖି ସାମ୍ନାରେ ଯଦି ହଉଛେ, ସେଟା ହଉଛେ ଆପଣଙ୍କର ପଇସାରେ ହଉଛେ। ଆପଣମାନଙ୍କୁ ସେଇ ଜିନିଷଟା ବୁଝବାର ଲାଗି ପଡବା। ଆଉ ଏଇ ଜିନିଷଟା ମୁଇଁ ବୁଝାମି, ବହୁତ ହି ଜଲଦି ବୁଝାମି। ଲୋକମାନେ ଯେନ୍ ନିଜର ପଇସାକେ ନିଜର ବୋଲିକରି ଭାବି ନାଇଁ ପାରବା, ଏଇ ଜିନିଷଟା ବୁଝବାର ବି ବହୁତ ଜରୁରୀ ରହିଛି। ଏ ଯେନ୍ କରପ୍ଟେଡ ଅଫିସର, ଯେ ଖଣି ଅଧିକାରୀ, ଯେ ନିଜକେ ଖଣି ଅଧିକାରୀ କହୁଥିଲା, କିନ୍ତୁ ଖଣି ଚୋର ଏନ୍ତା ଲାଗୁଛେ ସେ, ସେତାକେ ନେଇକରି ଆପଣମାନଙ୍କର ମତାମତ କାଣା ରହିଛି, ନିହାତି ଭାବରେ କମେଣ୍ଟ ବକ୍ସରେ ଲେଖିକରି ଜଣାବେ। ବହୁତ ବହୁତ ଧନ୍ୟବାଦ।